ଆଜ୍ଞା ଜୁହାର, ମୁଇଁ ସୁଧାର ସାହୁ। ଆମର୍ ଚ୍ୟାନେଲର ନାଁ ସମ୍ବଲପୁରୀ ସୁଧାର। ଆସୁନ୍ କବିତାଟେ ଶୁନମା, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କର୍ମା, ଲାଇକ୍ କର୍ମା ଆଉ ସେୟାର କର୍ମା। ଆସୁନ୍ ଶୁନମା ମା ଦୁର୍ଗାର କବିତାଟେ। ମା ଗୋ ମା, ମା ଦୁର୍ଗା, ମୁଡ଼ିଆ ମାରୁଛେଁ ମୁଇଁ। ଆସିଛୁ ତ ମା ଦୁନିଆକେ, ତୋର୍ ପନ୍ତେ ଢାପିତା ତୁଇଁ। ଦେଖୁଛୁ ତ ମା ଦୁନିଆକେ, ତୋର୍ କେନ୍ତା ଚାଲିଛେ ଇଟା। କେତେ ମାର୍ ଧର୍ ଗେଲ୍ ଜଗ, ସବୁ ବଦମାସି ଚାଲିଛେ ସେଟା। ନେ ମାନବାର୍ କିଏ କାହାକୁ, ହଉଛନ୍ ପୁରା ବେତାଲ। ମଦ ପିଇ କରି ଗାଡ଼ି ଚଲଉଛନ୍, ମରୁଛନ୍ କୁକୁର ମିତାଲ। ଟୁକେଲଟେ ହେଲେ ମା ମୁହୁଁ ଫୁଲା ଫୁଲି ପିଲାକେ କରୁଛନ୍ ଶୋକ। ତୁଇ ଯଦି ମା ପିଲା ହେଇଥିତୁ, ହେ ମହିଷାସୁର କରୁଥିତା ଭୋଗ। ତୋର୍ ଛୁଆ ଭୁଖେ କଲବଲ ହେଉଛେ, ଅରନ୍ ନେନ ମୁଠେ। ତାର୍ ଆଗେ ଭୁଜି ମଦ କୁକୁରା, ଦୟା ନେନ ମା ଗୁଠେ। ସବୁଆଡ଼େ ସବେ କୁହୁଲା ଛାଡ଼ୁଛନ୍, ପବନ ନେନ ମାଗୋ। ଗଛ୍ ଜଗାଲା ବେଲେ କିହେ ନେନ, କାଟଲା ବେଲେ ସବେ ଆଗୋ। ଝଗଡ଼ା ଫିକୁଛନ୍ ମଝା ବାଟକେ, ପୁହୁରା କରୁଛନ୍ ଯେତେ। ଗାଁ ଖୁଲି ଥାଇ ଦେଖେଇ ହଉଛନ୍, ଭାଉ ମାରୁଛନ୍ ହେତେ। ଖାଏଲା ଥାଲି ତୁ ହଗଲା ମିତାଲ, ହେ ଧର୍ସେ ହଗୁଛନ୍ କେତେ। ଭଲ୍ ବୁଦ୍ଧି ଟିକେ ଦେ ତ ମା, ଇ ମନୁଷ୍ ସୁଧିରବା ଯେତେ। ଭଲ୍ ବୁଦ୍ଧି ଟିକେ ଦେ ତ ମା, ଇ ମନୁଷ୍ ସୁଧିରବା ଯେତେ। ଭଲ୍ ବୁଦ୍ଧି ଟିକେ ଦେ ତ ମା, ଇ ମନୁଷ୍ ସୁଧିରବା ଯେତେ। ଧନ୍ୟବାଦ।